ଦେଖି ହରଷ ନନ୍ଦ କୁମର ଦୂତିକାକୁ। କାଁ ଗୋ? ଇଟା କିଏ? ଏ ମା, ଇଟା ସେ ବାବୁ ଆର୍ ମୋର୍ ନାଁ ହଉଛେ ଡାବୁ। କାଁ ଡାଉସ? କୁକୁରା। କର୍, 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 କର୍ ବୋଲେ ଡାକି। କର୍, କର୍ ଡାଉସ। ବାହାରେ ଅଣ୍ଡା ପାରଲେ ଫାଟି ଯିବା। ଇମାନେ ଡାକୁଥିଲେ? ଆଗୋ। କାଁ ହେଲା ଗୋ? ତୁମେ ଡାକୁଥିଲ? ତମକୁ ଡାକୁଥିଲୁ। ଆଗୋ, ଉଲଗିଟେ ହଉଛ। ଭଲେ ଥ ଗୋ, ସୁନା ଭଲେ ଥ। ନା ଗୋ ବାବୁ। କାଁ ହେଲା ଗୋ? କାଁ ହେଲା ଡାକଲ? ଆଜି ବଡ ବିପଦରେ ପଡି ଯାଇଛୁ। କ୍ୟା ବିପଦ? ମଝା ନଦୀ ଭାସି ଯିବାର ଉପରେ ଅଛୁ। କ୍ୟା ହେଲା ଯେ? ତୁମେ ଯଦି ଛିନିକିନି ରଖଲ ପର୍ଛା ଭାସି ଯିମୁ ଗୋ ସୁନା। ହୁଲି ଯିମୁ, ହୁଲି ଯିମୁ, ହେ ନନ ଧାରା ପଲେଇ ଯିମୁ ରେ। ତମକୁ କେନ୍ କେ ଗାଧି ଯାବେଲା? ହଁ, ନନ ଧାରା। ସାଏଁ ସାଏଁ ଆସୁଅଛେଁ ଚାଲି। ମୁଇଁ ତ ସାଏଁ ସାଏଁ ଆସୁଅଛେଁ ଚାଲି ବାପ ବନମାଲି। ଏ ମତେ କି ପାଇଁ ଡାକିଲ ଦୂତୀ ବୋଲି ଗୋ, ଏ ମତେ କି ପାଇଁ ଡାକିଲ ଦୂତୀ ବୋଲି। ହେଥିର୍ ଲାଗି ଡାକିଛୁ, କାଲି ଯେନ୍ ଘିଚିଲୁ ଯେ ଆଜି ବେରେ ଘିଚିଲୁ। ହାୟ ହାୟ, ତୁଇ ରହିଖିଆ। ସାଏଁ ସାଏଁ ଆସୁଅଛେଁ ଚାଲି। ସାଏଁ ସାଏଁ ଆସୁଅଛେଁ ଚାଲି ବାପ ବନମାଲି। ଏ ମତେ କି ପାଇଁ ଡାକିଲ ଦୂତୀ ବୋଲି ଗୋ, ମତେ କି ପାଇଁ ଡାକିଲ ବନମାଲି। କି ଅଭାବ ହେଲା କହ, ମନରୁ ଯାଉ ସନ୍ଦେହ। ଅଭାବ ବୋଲେ ଆମର ଘରେ କାଣା ଅଭାବ ଅଛି କେଁ? ସୁନା ରୂପା କମି। ଆମର ଘରେ ସୁନା ରୂପା କମି ଅଛି? ଅଭାବ ବୋଲେ ଗୁଟେ ଜିନିଷ ଖାଲି ଅଭାବ। କାଣା? କହିଦେ। ହେଟା ବୋଲେ କେନ୍ତା? ହଁ। ଯେ ତୁମେ ଗାଁନ କାହାକେ ନାଇଁ ପାଇଲ? କି ଅଭାବ ହେଲା କହ, ମନରୁ ଯାଉ ସନ୍ଦେହ। କିପା ମୁଖ ଯାଉଛି ମଉଲି, କିପା ମୁଖ ଯାଉଛି ମଉଲି ବାପ ବନମାଲି। ଏ ମତେ କି ପାଇଁ ଡାକିଲ ଦୂତୀ ବୋଲି ଗୋ, ମତେ କି ପାଇଁ ଡାକିଲ ବନମାଲି। କି ଅଭାବ ହେଲା କହ, ମନରୁ ଯାଉ ସନ୍ଦେହ। କି ଅଭାବ ହେଲା କହ, ମନରୁ ଯାଉ ସନ୍ଦେହ। ମୁଇଁ ତ ଚାନ୍ଦ ହୋଇଥିଲେ ଦେବି ତୁଲି, ମୁଇଁ ତ ଚାନ୍ଦ ହୋଇଥିଲେ ଦେବି ତୁଲି ବାପ ବନମାଲି। ଏ ମତେ କି ପାଇଁ ଡାକିଲ ଦୂତୀ ବୋଲି ଗୋ, ମତେ କି ପାଇଁ ଡାକିଲ ବନମାଲି। ଦୂତିକା ବୋଇଲେ ନନ୍ଦ ତନୟ, କି କାଜେ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗା ଅବତାର ଲଇଛେ ଆଜ ଯାଏ ଗୋପବାଲି। ଅବଶ୍ୟ ନଗିଲେ ରାଧିକାର ତୁଲେ ଭାବୁଛି ମୁଁ ଭାବୁଛି, ଏ କରିବ ଏଇ ରାସ କେଳି ମୁଁ ଭାବୁଛି। ଏଥକୁ ଉପାୟ କର ବାହନ, ମନେ ସୁମରି ବିଧାତା ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। କାହାଠାରେ ତୁମର ପଡୁଛି ମତି, ଯେନ୍ତା ପାଶକୁ ଯିବି ମୁଇଁ। କହିବି ବଚନ ମୋହି ବିଦ୍ୟମାନ କଲା କାହ୍ନୁ ମୋର ବାପ ଧନ। ବୋଲନ୍ତି 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ଦିଶେ ସେ ଅଟଇ ରାଜଦୁହିତା, ତା ପାଶକୁ ଦୂତୀ ଚଲ ତୁରିତ ଗୋ, ମୁଁ ଅଟେ ରାଜତନୟ ଗୋ। ଏତେ ବୋଲି ହରି ଦୂତୀ କର ଧରି, ବେଗେ ତୁ ବୁଝାଇ କହ ଗୋ। ବୁଝି ପାରଲ କେଁ ଗୋ? କାଁ ବଏଲ? ବୁଝି ପାରଲ କେଁ? ଆଗୋ, କାଁ ହେଲା? ତୁମେ କାଁ ନାଚ ଛାନ୍ ଧରିଛ ଯେ? ମୁଇଁ ତ ବୁଢ଼ା ବୁଢ଼ୀ ହେଲିନ, ତୁମର କଥା କିଛି ବୁଝି ନାଇଁ ପାରବା। ବୋଲେ କେନ୍ତା କରି କହେଲେ ବୁଝବେ ଇମାନେ? କେନ୍ତା ବତରେ କହେଲେ ବୁଝବେ କେଁ? ଆଇ ମଡି ଧରି। କେନ୍ତା କରି କହେମି? ତୁଇ ଏଛିନ୍ ବୁଢ଼ା ବୁଢ଼ୀ ହେଲାନ, ତୁଇ କାହାର କଥା କହେ, ତାର ନାଁ, ତାର ଗାଁ, ତାର ଆଡ୍ରେସ ନାଇଁ କହେଲେ କେନ୍ତା କରି ଯିବାର ଆନି ହେଲେ ଦେବା? ସତ୍ କଥା, ନାଁ ଗାଁ ନି କହେଲେ କେନ୍ତା କରି ଆନିଦେମୁ ବୋଲୁଛନ୍। ଆଗୋ, ହଁ। ଗୋପପୁର ରାଧା ମାଇ ଘରକେ ଆନିଦେବା ଲାଗି ଡାକିଥିନୁ। କାଁ ବଏଲ? ଗୋପପୁର ରାଧା ମାଇ ଘରକେ। ତୁମର ରାଧା ମାଇ? ହଏ, ହଏ। ତୁମର ରାଧା ମାଇ କାଣା ମାନେ ଆଉ ସୁନ୍ଦର ଅଛେ ଭାଇ? କାଁ ହେଲା? ମାନେ ଆଉ ସୁନ୍ଦର ଅଛେ। କଥା ଶୁଣୁଛୁ? ଓଏ! ମୋର ମାଇ ଘର ଗାଦଲା ଗାଟର ପଥର ସରି ନାଇଁ ହେଇପାର ତୁମେ। ମୋର ମାଇ ଘର ସାଙ୍ଗେ ତୁମେ ତୁଲି ହେବ ବୋଲୁଛ? ତୁମର ମାଇ ମାନେ ସୁନ୍ଦର ଅଛେ? ମୋର ମାଇ ଘର ପାଖକେ ଯିବ? ଯିବ କେଁ ମୋର ମାଇ ଘର ପାଖକେ? ତାକର ଗାଦଲା ଗାଟର ପଥର ସରି ନାଇଁ ହେଇପାର ତୁମେ। ଶଲା କାହିଁ କାଚ, କାହିଁ ମଣି ଆର୍ କାହିଁ ଘୁଡ଼ା ମୁତର, କାହିଁ ପଇଡ଼ ପାନି। କାହିଁ ଡିବିରି, କାହିଁ ଲଣ୍ଠନ, କାହିଁ କମାଣ୍ଡର, କାହିଁ ଟ୍ରାକ୍ଟର, ଆର୍ କାହିଁ ଆଶା ଦିଦି, ଆର୍ କାହିଁ ଟ୍ରାକ୍ଟର ନା ରେ। ମୁଇଁ ନା ଜାନଛ। ଡାକ, ଡାକ, ଡାକ। କାଁ ହେଲା? ଯେତେ ସୁନ୍ଦର ଥିଲେ ଗୋ ମୋର ମାଇ ଘର ସାଙ୍ଗେ ତୁମର ମାଇ ମାନେ ମୋର ମାଇ ଘର ପାଖକେ ଯିବେ, ଯିବେ ମୋର ମାଇ ଘର ପାଖକେ। ଏ ବୁଆ, ତୁଇ ତ କାଦୋ କଦେଇଛୁ, ପହ୍ଲା ଜଗାଲେ ହେଲା, ତୁଇ ସେତି କାଣା ପାଇଲୁ? ଯେ ତାମାନେ ଗଲେ ସୁନ୍ଦର ଅଛନ୍, ମୁଇଁ ନାଇଁ ବୋଲୁଛେଁ କେଁ? ତାକର ଟାଇମ ଅଛେ କେଁ? ବଲ୍ ଗଲା, ବୟସ ଗଲା, କାଣା ଅଛେ ମୋର ମାଇ ଘର ସାଙ୍ଗେ କଟି ହଉଛୁ? ନାଇଁ ହେତି କେଁ? ଆଜି ମୋର ମାଇ ଘରକେ ଯମୁନା କଲେ ମୁଇଁ ଦେଖଲା ବେଲେ, ଆଖି ମୋର ନେତି ନାଇଁ, ପେଟେ ମୋର ଭୋଗ ନାଇଁ, ସଦାବେଲେ ମୋର ମାଇ ଘର ଚେହେରା ଆଖି ଝୁଲି ଯାଉଛେ ଗୋ ସୁନା। ଯେନ୍ତା କରି ହେଲେ ମୋର ମାଇ ଘରକେ ମନକେ ଘାନି ଦେବ ଗୋ। ଖାଇଲେ ଭୋଗ ନାଇଁ କରବାର୍, ଆର୍ ଶୁଇଲେ ଝୁମରା ନାଇଁ ଲାଗ୍ବାର୍ ବୋଲ। ହଁ। ଆଜି ଯମୁନା କୂଲେ ଦେଖିଛେଁ ସତରେ ଧନ। କେନ୍ତା ଦିଶୁଛେ? ଆଜି ଯମୁନା କୂଲେ ଦେଖିଛେଁ ସତରେ ଧନ। ଏ ରାଧାର ଚକା ମୁହଁଟା ଗୋ ସୁନା, ଝୁମୁରା ଚୁରେଇ ନେଲାନ। ଏ ମାଇ ଚକା ମୁହଁଟା ସଜନୀ, ଝୁମୁରା ଚୁରେଇ ନେଲାନ। ଆଜି ଯମୁନା କୂଲେ ଦେଖିଛେଁ ସତରେ ଧନ। ଏ ଆଜି ଯମୁନା କୂଲେ ଦେଖିଛେଁ ସତରେ ଧନ। ରାଧା ଚକା ମୁହଁଟା ଗୋ ଦୂତୀ, ଝୁମୁରା ଚୁରେଇ ନେଲାନ। ଏ ମାଇ ଚକା ମୁହଁଟା ସଜନୀ, ଝୁମୁରା ଚୁରେଇ ନେଲାନ। ଦୂତୀ ସଖୀ ଗୋ ଦୂତୀ ସଖୀ, ଆନି ଦେବୁ ଗୋ ଗୋପରାଗି। ଦୂତୀ ସଖୀ ଗୋ ଦୂତୀ ସଖୀ, ଆନି ଦେବୁ ଗୋ ଗୋପରାଗି। ଏ କଦମ ତଲେ ଦେଖିଛେଁ ଗୋ ଦୂତୀ, ମନେ ମୋର ନାଇଁ ବୁଝେନ। ଏ ଯମୁନା କୂଲେ ଦେଖିଛେଁ ସଜନୀ, ବୋଝା ପାଗଲ ହେଇଗଲିନ। ଏ ରାଧା ଚକା ମୁହଁଟା ସଜନୀ, ଝୁମୁରା ଚୁରେଇ ନେଲାନ। ଅନ୍ଧାରିଆ ରାତିରେ ସେ ତ ସୁରେଲି ଜହ୍ନ। ହେ ମାଇର୍ କଥା ଭାବି ଭାବି ଗୋ ରାତି ଦେଖେ ସପନ। ଏ ଛମକି ଛମକି ତାର ପାଞ୍ଜଲ ରେ ସେତି ଅଛେ ମୋର୍ ମନ। ଏ ଛମକି ଛମକି ତାର ପାଞ୍ଜଲ ରେ ସେତି ଅଛେ ମୋର୍ ମନ। ହେ ମିଠା ରସିଲା କଥା ଗୋ ଆରୁ ନାଇଁ କହନ। ହେ ମିଠା ରସିଲା କଥା ଗୋ ଆରୁ ନାଇଁ କହନ। ଆର୍ ତାର ପ୍ରୀତି ନଜରିଆ ଘାୟଲ କରି ଦେଲାନ। ଆର୍ ତାର ପ୍ରୀତି ନଜରିଆ ଘାୟଲ କରି ଦେଲାନ। ରାଧା ଚକା ମୋଟା ଗୋ ଧୋତି ମୁରା ଚୁରେଇ ନେଲାନ। ଏ ମାଇ ଚକା ମୋଟା ସଜନୀ ଝୁମୁରା ଚୁରେଇ ନେଲାନ। ମୋର୍ କଥା ମାନ, ଯାଇକିରି ମୋର୍ ମାଇ ଘରକେ ଆନି ଦେବ ଯୋ। କାଁ ବଏଲ? ମୋର୍ କଥା ମାନ, ହଁ। ଯାଇକିରି ମୋର୍ ମାଇ ଘରକେ ଆନି ଦେବ ଯୋ ଗୋ ସୁନା। ଆର୍ କାଲକେ ଯିମି କେଁ ବୋଲଛେ? ହଏ। ନା ଗୋ, କାଁ ହେଲା ଗୋ? ମତେ ଡର ଲାଗୁଛେ ଗୋ। କାଣାକେ ଡରୁଛେଁ? ତୁମର ସେ ମାଉସୀକେ ମତେ ବଡ଼ା ଡର ଲାଗ୍ସି। ଆମର ମାଉସୀ ତ କେତେ ଭଲ କହି। ମୋର୍ ମାଉସୀ ତ ଗଲେ କେତେ ମତେ କେନ୍ତା କରସନ୍ କଲ। ତାକର ଘରକେ ଗଲେ ମତେ କେତେ ଲାଡ଼ ଗେଲ କରସନ୍। ଇଟା ଆମର ଦୂତୀ ନାଇଁ ସେ କାଁ ହେଲେ? ଯଦି ଆମର ଦୂତୀ ହେଇଥିବେ, କଥାଟେ ପତ୍ରେ ଦେଖମା, କଥା ଯଦି ଉତ୍ତର ଦେଇ ପାରଲେ ବଲେ ଆମର ଦୂତୀ ବୋଲି ଆମେ ଚିହ୍ନିମା। ହେଲେ କେନ୍ତା କରି ଚିହ୍ନିମା? ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, କହ ତୁମ୍ଭ ଜନ୍ମ କର୍ମ ରୀତି, ମାତା ପିତା ନାମ କହ ବୁଝାଇ, କେଉଁ ଗ୍ରାମରେ ଜନ୍ମ ଥିଲ ହୋଇ ଗୋ, କିଏ ତୋ ପତି ଅଟଇ? ଆଗୋ ଶୁଣିବାକୁ ମନ ହୁଏ ପ୍ରାଣ ଧନ, ଆଗୋ ଶୁଣିବାକୁ ମନ ହୁଏ ପ୍ରାଣ ଧନ, ସଜନୀରେ ଏ ତେବେ ବ୍ରତେ ଯିବି ମୁହିଁ। ସଖା, ଯଦି ଆମର ଦୂତୀ ହେଇଥିବେ, କାର ଗର୍ଭେ ଜନମ ହେଇଥିଲେ ଯେ କହେବେ, ତାକର ମା ବାପା ନେ କାଁ କାଁ ନା ଯେ କହେବେ, ଆର୍ ତାକର ଘରଟା ନେ କାଣ୍ଡି କହେ ପଚରା ତ। ସଜନୀ, ହଁ। ତମର ଖାତା ଟିକେ ଖୁଲ। ପେନ୍ ବାହାର କର। ବାବୁ ଦସ୍ତଖତଟେ ମାରବା। ମାମୁ ଗୋ, ମୋର୍ ମା ବାପା ନା ସେନେ ଧର୍ମି, ମୋର୍ ଘଏତା ନା କେନ୍ତା କରି ଧର୍ମି? ବୁଆ, କାଁ ହେଲା ଯେ? ଏତେ ଲୋକ ଜନଛନ୍, ମତେ କାଁ ଦେଖ ରେ, ତାର୍ ଘଏତା ନା ଧରୁଛେ ନାଇଁ ବଲନ୍। ତୁଇ ସବକେ ଘଏତା ବଲବୁ ଭାଇ। ଘଏତା ବଲମି। ଖାଲି ଏ ସୁନୀଲ କେ କହେବୁ। ବଲେ ତାକର ଘଏତା ନେ କହବାର୍ ଲାଗି ଲାଜେ ହଉଛନ୍ ଦୂତୀ। ଯଦି ତାକର ଘଏତା କେ ମର୍ଡର କରି ଦେଇଛେ, କି କେନ୍ ଗାଡ଼ି ନେ ପିଟି ହେଇକରି ମରି ଯାଇଛେ, ଜେଲ୍ କେ ଯେତେବେଲେ ଯିବେ ରେ ବାବୁ, କୋର୍ଟ ଭିତରେ ଯେତେବେଲେ ଜଜ୍ ପଚରାବା, ଜଜର ଆଗେ କାଁ ବୋଲି କହେବେ ମାନେ? କାଁ ବୋଲି କହେବେ? ସେନେ କାଁ ବଲବ? କାଁ ବଲମି? ଦସ୍ତଖତ ମାରିଦେମି। ଆରେ, କୋର୍ଟ ରେ ଦସ୍ତଖତ ଚଲିବ ନାହିଁ। ଚଲିବ। ଯଦି ଚଲିବ ବୋଲେ ନିଆଁ ଜଲିବ। ଏଟା ଗୋଟେ ଜେଲ୍ ଏ। ଇନେ ବାଧ୍ୟ ତୁମର ଘଏତା ନେ କହେବାର୍ ଲାଗି। ମାମୁ ଗୋ, କହିଦେମା। ହଏ, ହଏ। ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ଆଗୋ ଦୂତୀ କା ବୋଲନ୍ତି ନନ୍ଦ ଦୁଲାଲ, ମାତା ପିତା ମତେ ଗିରସ୍ତ ପୁଛିଲ, ଆଗୋ ମାତା ପିତା ମତେ ଗିରସ୍ତ ପୁଛିଲ, ଶାରଦା ଅଟନ୍ତି ମୋହର ମାତା, ଆଗୋ ଶାରଦା ଅଟନ୍ତି ମୋହର ମାତା, ବିଶ୍ୱକ ଅଟନ୍ତି ମୋହର ପିତା ଗୋ, ଭୈରବ ମୋହର ପତି। ବାବୁ। କାଁ ବୋଲୁଛନ୍? ଇ ମାଝି ମାନେ ଏବେ ମନୁଷ ମାନଙ୍କର ଏବେ ଧରୁଛନ୍, ଧରୁଛନ୍, ଧରୁଛନ୍। କାଁ ହେଲା ଯେ? କାଁ ହେଲା ଯେ? ଆଜକାଲ ଇ ମାଝି ମାନେ ମନୁଷ ମାନଙ୍କର ନା ଧରୁଛନ୍ ରେ ବାବୁ। କାଁ ହେଲା ଯେ ଧରୁଛନ୍? କାଁ ହେଲା ମାଝି ମାନେ ମନୁଷ ମାନଙ୍କର ନା ଧରୁଛନ୍ ଜାନିଛୁ କି ନି? ଯେତେବେଲେ ହାଇଦ୍ରାବାଦର ଟଙ୍କା କମ୍ପାନୀର ବସି ରହେଲା, ସେ କମ୍ପାନୀର ପଇସାକେ ଆମର ଓଡ଼ିଶାକେ ପଠେଇ ଦେଲା। ହଏ। ଓଡ଼ିଶା ଥି ସେ କମ୍ପାନୀର ପଇସା କାଣା କରିଛନ୍ ଜାନିଛୁ? କାଣା କରିଛନ୍? ଏସକେଏସ୍ ଗ୍ରୁପ ବନେଇଛନ୍ ମାଇକ୍ରୋ ଫାଇନାନ୍ସ। ଓହୋ, ଏଇ 7 ଦିନିଆ ଗ୍ରୁପ। 7 ଦିନିଆ ଗ୍ରୁପ ବନେଇଛନ୍। ମୁନୁ ଯଦି ହାଇଦ୍ରାବାଦ କମ୍ପାନୀକେ କାମ କରି ଯାଇଛେ, ମେସିନ୍ ନାଁରେ ଯଦି 40,000 ଟଙ୍କା ଲୋନ୍ ପଲେଇ ଆଇଛେ, ହଏ। ବାଧ୍ୟ ଘରତାନ ଧରି ପଇସା ଉଠାଲା ଯାଇକରି ଚଲେ। ନାହେଲେ? ଇ ଗ୍ରୁପ ପାର୍ଟି ଯେନ୍ ଦିନୁ ବାହାରଲା, ମାଝି ମାନେ ମନୁଷ ମାନକୁ ଧରୁଛନ୍ ପଚରା। ହେଥିର୍ ଲାଗି କହେସନ୍ ରେ ପିଲା। କାଁ ବୋଲସନ୍? ଇ ମାଝିକୁ ଖାଏଲା ଗ୍ରୁପ ପାର୍ଟି, ଆର୍ ମୁନୁଷକେ ଖାଏଲା ମଦ ଭାଟି। ସବୁ ଦେଲେ ନ ଚାଟି। ମୁନୁଷ ଗଲା ହାଇଦ୍ରାବାଦ, ଇଆଡ଼େ ମାହାଜି ହେଲା ବରବାଦ। ଟଙ୍କା ଛୁଟୁଥଉ ବଲ। ରାମ ରାଇଜେ ଗୁରସ୍ ଭାତ ବେଲେ କୁଷ୍ଠ ରାଇଜେ ଘି, ନବୀନ ରାଇଜେ ପାଉଚ ଜରି ଚିପି ଚିପି ପିଇବେ। ମୁନୁଷ ଗଲା ତାମିଲନାଡୁ ଆର୍ ଛୁଆ ହେଲା ବାହାର ଆଡୁ। ତୁଇ କାହିଁ ଯିବୁ ତାମିଲନାଡୁ ବୁଆ? ଭୈରବ ମୋହର ପତି, ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ଆଗୋ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। ତୁମଠାରେ ମୋର ଭକ୍ତି ଦୀନବନ୍ଧୁ ଶ୍ରୀ ଚରଣେ ରହୁ ମତି। ମାମୁଁ ଗୋ, ହେଲା କାଁ ପଚର? କାଣା ହେଲା? କାଣା ହେଲା? ହେଲେ ତ କାନ୍ଦବା ତୁଇ ବୋଲେ ଜାନବୁ। ହଏ, ହେଲେ କାନ୍ଦସି କେଁ? ହେଲେ ନି କାନ୍ଦେ। କିଛି ନାଇଁ ହେବା, କିଛି ନାଇଁ ହେବା। ବାବୁ, ତୁଇ ଯା ଜନମ ଛୁଆକୁ ଟିକେ ପଚରାବୁ ଯା। ହଏ। ବାବୁରେ, ତୋର ମାର ନା କାନା, ତୋର ବାପାର ନା କାନା ବୋଲେ ସେ ଛୁଆ କାଁ ବୋଲବା ଜାନିଛୁ? ମୋର ମାର ନା ଓମକାର, ମୋର ବୁଆର ନା ଢିଙ୍କା। ଆଜକାଲି ତ ଜନମ ଛୁଆ ଗୁଟେ ଜାନୁଛେ ମା ବାପାର ନା। ତୁମର ମା ବାପାର ନା ଶୁନବାର ଦରକାର ନାଇଁ ନ। ଦୁତି କେନ ଜନମ ହେଇଛନ୍ ଯେ ପଚରା। ତମେ କେନ ଜନମ ହେଲ ହେଟା କହ। କେନ ଜନମ ହେଇଛେ? ହଏ। ହସ୍ପିଟାଲରେ ଜନମ ହେଇଛେ। ଯେ କେତେ ନମ୍ବର କ୍ୱାର୍ଟର ଥି ହେଲୁ? 4 ନମ୍ବର। 4 ନମ୍ବର କ୍ୱାର୍ଟର? ହଁ। ତୋର ବେଡ୍ କେତେ ନମ୍ବର ଥିଲା? 14 ନମ୍ବର ଥିଲା। ଇ 14 ନମ୍ବର ବେଡ୍ ଥି ହେଇଛୁ ଆର୍ ତୁଇ ଇ ମୁଠା ଆଡ଼େ ହଏ, ହେଇଛୁ। ମୁଠା ଆଡ଼େ ହେଇଛେ। ତୁଇ ସେତି ହେଇଥିବୁ ରେ। କେନ୍ତି? ଆମ୍ବୁଲାନ୍ସ ଥି ସେ 108। ଗାଡ଼ି ଉପରେ ହେଇଯାଇଥିବୁ ମା। ମାମୁଁ ଗୋ, କେନ ଜନମ ହେଇଛୁ ଯେ କହିଲା ମା? ହଏ, ତଲେ ହେଲୁ କି ଉପରେ ହେଲୁ ଯେ କହ। ସ୍ୱୟଂ ଦୂତୀ ବୋଲି ମୋ ନାମ ଅଟଇ, ଶୁଣ ମନସ କରି ସ୍ଥିର। ରୈବତ ପିତା ଶୈଳ ମୋର ମାତା, ଆଗୋ ରୈବତ ପିତା ଶୈଳ ମୋର ମାତା, ସ୍ୱର୍ଗପୁରେ ମୋର ଘର ବେଣୁଧର। ବସୁ ବିଦ୍ୟାଧର ବର। ଇଟାକେ ବହ ବନାବ, ଭଲ୍ କହିଲେ, ହେନ୍ତାଟା ନାଇଁ ସେ। ହଏ। ତାଣ୍ଡବ ନୃତ୍ୟରେ ନୃତ୍ୟ କରି ମୁଇଁ ତାଳ ହୁଣି ଗଲି ଜାଣ। ହଏ। ଚତୁର୍ମୁଖ ମତେ କପେ ସାଇପ ଦେଲେ, ଆଗ ଚତୁର୍ମୁଖ ମତେ କପେ ସାଇପ ଦେଲେ, ମଞ୍ଚପୁରେ ଥାଅ ପୁଣ ରେ ସହିତ। ସନ୍ଦେହ ତୋର ଧରି ନା। ମନ୍ତ୍ରା ନାମରେ ହେବୁ ଯେତେବେଲେ ରାମ କାର୍ଯ୍ୟ କରୁଥିବୁ। ପଶ୍ଚିମ ଦିଗରେ ନନ୍ଦ ଉଆସରେ, ପଶ୍ଚିମ ଦିଗରେ ନନ୍ଦ ଉଆସରେ କୃଷ୍ଣଙ୍କ ପତି ପାଇବୁ ଆର ସହିତ। ଏହା ମନେ ରଖିଥିବୁ। କୃଷ୍ଣ ଆଜ୍ଞା ପାଇଁ ଗୋପେ ଅଛି ରହି, ରହିଛି ଦୂତୀ ଗୀତାରେ। କହିଲି ବୁଝାଇ ଆହେ ଭାବଗ୍ରାହୀ, ଆଗ କହିଲି ବୁଝାଇ ଆହେ ଭାବଗ୍ରାହୀ, ରସିକ କହେ ଗୀତାରେ ବାପଧନ। ଦେବୀ ସାରଳା କୃପାରେ। ହେଲା ଗୋ, ଯ ସେ ମୋର ମାଇ ଘରକେ ଆନି ଦେବ ଯ।